ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ଆମେ ତ ସମସ୍ତେ ଭଲରେ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ଚାଲୁନ୍ ସାଙ୍ଗମାନେ, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆଉ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ ଲାଗଲେ ପ୍ଲିଜ୍ ଲାଇକ୍ କରବେ। ଯେନ୍ମାନେ ଚ୍ୟାନେଲ୍ ନୂଆ ଦେଖୁଛନ୍, ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ ଟିକେ କରିଦଉନ୍ ଆର୍ ମୋର୍ ସାଙ୍ଗେ ଯୁଡ଼ି ହେଇକି ଥାଉନ୍, ମୋର୍ ଫ୍ରେଣ୍ଡ ହେଇକରି। ତ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଚାଲୁନ୍ ଯିମା। ଆଉ ଏନ୍ତା ସପୋର୍ଟ କରୁଥାଉନ୍, କମେଣ୍ଟ କରୁଥାଉନ୍ ଆଉ ମୋର୍ ସାଙ୍ଗେ ଥାଉନ୍। ତ ଇହାଦେ ଟାଇମ୍ ହେଇଗଲାନ 8 ବାଜିଲାନ। ତ ଛୁଆମାନେ ବି ଗଲେନ, ଆଜି ତ ସ୍କୁଲ ନାଇଁ ସେ, ଛୁଟି, ମହରମ୍ ଛୁଟି। ତ ଟିଉସନ୍ ଯାଇଛନ୍ ଛୁଆମାନେ ବି, ଆଉ ଘରେ ନାଇନ କେହି, ମୁଇଁ ଅଛେଁ ଏକଲା। ତ ନାସ୍ତା ନୁସ୍ତି ବି ମୁଇଁ କିଛି ନାଇଁ ବନେଇନ ଆଜି, ବାହାରେ ଖାଇଦେବେ। ଆଉ ମୁଇଁ ଆଜିକା କିନି ନାସ୍ତା ଖାଇ ସାରିଲା ପରେ ଆମୁଲ ଥିଲା, ଆମୁଲ ସରି ଯାଇଛେ। ଆମୁଲ ଥିଲା ବେଲେ ମା'କେ କହିଲି କି ପାଗବାର୍ ଲାଗି କହିଥିନି, କେତେ ଦିନୁ ପାଗମା ପାଗମା ବୋଲୁଥିଲେ ଯେ କିନି ଖରା ନାଇଁ କରୁଥାଇ। ବେଲେ ଖରା ଯଦି ନାଇଁ କରବ ବେଲେ ସେ ଆମୁଲର ପାନି ଯେନ୍ ଧୋଇବ, ଯଦି ନାଇଁ ଶୁଖଲା ବେଲେ କୁହି ଯାଏସି କିନି ଆମୁଲ। ତ ଖରା ଟିକେ କରୁଛେ ବେଲେ ତୁଇ କାଣା ଖାଇବୁ ଯେ ଖା, ମୁଇଁ ଧୋଉଛେଁ ବୋଇଲେ। ସେମାନେ ଧୋଉଛନ୍ ଆମୁଲ ଆର୍ ମୁଇଁ ଖାଇ ଖୁଆ ଦେସି। ଖାଇ ସାରିଲା ପରେ କିନି ମିର୍ଚା ମୁର୍ଚି କାଣା କାଣା ଟିକେ ବାଟିଦେମି ଆଉ ମୁଇଁ ଟିକେ ସାହାଯ୍ୟ କରମି ପାଗିଦେଲେ। ଆର୍ ଆମୁଲ ଟିକେ ନାଇଁ ଥିଲେ ଭଲ୍ ନାଇଁ ଲାଗେ। ଦେଖ, କେତେବେଲେ ଚିଟକିରି ଖାଇବ, କେତେବେଲେ କେନ୍ ଖଟା ଖୁଟି ଲେଥା ଲୁଥି ଯଦି ରାନ୍ଧବ ବେଲେ ମିଶାଲେ ଭଲ୍ ଲାଗ୍ସି କିନି। ବେଲେ ସରିଯାଇଛେ ଆମୁଲ, ପାଗିଥିଲୁଁ ଥରେ, ସରିଗଲାନ। ଇଟା ଖରା ମାସେ ପଗା ହେଇଥିଲା। ଖରା ମାସଟା ବେଲେ ଦିନେଟା ଦିନେକେ ହେଇଯାଏସି। ଇଟା ଖରା ନାଇଁ କରେ, ଖରା ଯଦି ନାଇଁ କରବା ସେ ପାନି ଅଂଶ ରହିଗଲେ ଭଲ୍ ନାଇଁ ହୁଏ, ଟିକେ କୁହି ଯାଏସି। ତ ଆଜି ଟିକେ ବନେ ଟିକେ ଖରା କରୁଛେ ବେଲେ ଚାଲ୍ ଆଜି ପାଗିଦେମା ବୋଇଲେ, ବେଲେ ସେମାନେ ଧୋଉଛନ୍ ହେଟା, ଆଉ ମୁଇଁ ଖାଇକିରି ଯାଉଛେଁ ପାଗମି। ଚାଲୁନ୍, ମୁଇଁ ଖାଇ ଖୁଆ କରି ଫେର୍ ମିଲମି ଆପଣମାନଙ୍କର୍ ସାଙ୍ଗେ। ତ ମୁଇଁ ଇହାଦେ ପଲେଇ ଆଇଲି ଖାଇବାର୍ ଲାଗି, ଆଉ ମୁଇଁ ଆଜିକା ଚୁଡ଼ା ଆଉ ଲାଲ୍ ଚାହା ଖାଉଛେଁ। ଗୁରସ୍ ଚାହା ତ ମୁଇଁ ଖାଏ ନାଇଁ, ଚୁଡ଼ା ଚାହା ଖାଇଦେମି। ଆଉ ଫେର୍ ପଲେଇ ଆଇଲି ମା'ର୍ ପାସ୍କେ। ତ ଇଟା ଯେନ୍ ଆମ୍‌କେ ଯେନ୍ ତାର୍ ଛାଲିକେ ଅଲଗେଇକରି ଯେନ୍ କାଟି କାଟିକରି ଯେନ୍ ଶୁଖା ହେଇଥିସି, ମଝିରେ ତାର୍ କୁଇଲି ରହିଯାଇଥିସି କିନି, ତ ଗୁଟେ ଗୁଟେ ରହିଯାଇଛେ ଆର୍ ବଡ଼୍ ବଡ଼୍ ଫାଲ୍ ହେଇଛେ ବୋଇଲେ ସେଟା କାଟି କାଟି ଦେ ବୋଇଲେ ଯେ ସେ କୁଇଲିକେ ଆମେ ଅଲଗେଇକରି ବଡ଼୍ ବଡ଼୍ ଫାଲ୍‌କେ କାଟି କାଟି କରିଦେନି। କାଁ କରି ବୋଇଲେ କିନି ଖରା ବେଶୀ ନାଇଁ ହେବାର୍ କେ, କେତେବେଲେ କେନ୍ତା ହଉଛେ, ଛୋଟ୍ ଛୋଟ୍ ହେଲେ ବଢ଼ିଆଁ ହେସି ବୋଲିକରି କିନି ମୁଇଁ ଛୋଟ୍ ଛୋଟ୍ କରିଦେଉଛେଁ। ତ ହେଟାକେ କିନି ଦୁଇ ଭାଗ୍ କରିଦଉଛନ୍। ଆଉ ବଟା ହଲ୍ଦି ମୁଇଁ ବାଟି ଦେଇଥିନି, ଗଣ୍ଠ ହଲ୍ଦି କିନି ବାଟି ଦେଇଥିନି, ତ ସେ ହଲ୍ଦିକେ ଦେଇ ଦେଉଛନ୍। ଦୁଇ ଭାଗ୍ କରିଦେଲେ ଭଲ୍ କରି ମିକ୍ସ ହେସି ବୋଲି। ତ ଗୁଟେ ଭାଗ୍ ହେଟା କରୁଛନ୍, ତାପରେ ଫିର୍ ନେକ୍ସଟ କରବେ। ମୁଇଁ କେଭେ ନାଇଁ ବନାବାର୍ ତାଲିନ୍ କହୁଁ ତ, ସତ୍ କଥା ଇଟା କହୁଛେଁ, ମା ବନେଇ ଦେସନ୍ ସବୁବେଲେ। ମୁଇଁ ଖାଲି ଟିକେ ହେଲ୍ପ ନ କରସି, ବାଟି ବୁଟା ଦେସି, ପାଏନ୍ ପୁନା ଆନି ଦେସି, ଧୁଇ ଧୁଆ ଲାଗ୍ସି, କାଟି କୁଟା ଲାଗ୍ସି, ହେତ୍କି ନ। ଆମୁଲ୍ ଆଚାର୍ ହେନ୍ତା ମୁଇଁ କିଛି କେଭେ ନାଇଁ ବନାବାର୍ ତାଲି। ସେ ବନେଇ ଦେସନ୍, ବଢ଼ିଆଁ କରି ବନେଇ ଜାନସନ୍। ଆମୁଲ୍‌ର କିନି କଲର୍ ଆଇଲେ ଗୁଟେ ବଢ଼ିଆଁ ଲାଗ୍ସି, ଦେଖିବେ ଗୁଟେ କଲର୍ ତାକର୍ କିନି ପୁରା ଲାଲ୍ ଗଲ ଗଲ ବାଗିର୍ ଦିଶି ଯାଏସି, ଯେତେବେଲେ ସିଝି ଯାଏସି। ତ ଅଧା ଅଧା କରି ହେଟା ହଲ୍ଦିକେ ସାନି ଦେଲି, ସବୁକେ ସାନି ଦେଇ ସାରିଲା ଉତରୁ କିନି ଇଟା ମିର୍ଚା ବି ମୁଇଁ କିନି ଶୁଖା ମିର୍ଚା ବାଟି ଦେଇଥିନି ନୁନ୍ ସାଙ୍ଗେ ମିଶେଇକିନି, ନୁନ୍ ଆଉ ମିର୍ଚାକେ ବାଟି ଦେଇଥିନି। ଆମେ ଏନ୍ତା କରି ସାସ୍ସୁଁ ଆମୁଲ୍, ଆପଣମାନେ କେନ୍ତି ସାସ୍ସନ୍ ଯେ ନିଶ୍ଚିତ ଭାବେ କମେଣ୍ଟରେ ମତେ କହେବେ। ଆଘ ଧୁଇ ଦେବେ ଦୁଇ ତିନ୍ ବୁଲ୍ ପୁରା, ସେ ମଝିଟା ସବୁ ଅଲଗେଇ ଅଲଗା ଦେଇକରି କିନି, ଆଉ ତାପରେ ହଲ୍ଦି ସାନି ଦେବେ। ହଲ୍ଦି ସାନି ସାରିଲା ପରେ ନୁନ୍ ମିର୍ଚା, ନୁନ୍ ମିର୍ଚା ସାନି ସାରିଲା ପରେ ତାପରେ ଅଦା ଲେସୁନ୍ କେନ୍ତା ଦେବେ ଯେ ମୁଇଁ ଦେଖଉଛେଁ। ସବୁ ଯେତେ ଲାଗ୍ବାର୍ କଥା ନୁନ୍ ମିର୍ଚା କହୁନ୍ ତ ଲଗେଇ ଦଉଛନ୍। ଆଉ ଖରା ମାସଟା ତ ଦିନେକେଟା ଦିନେ ବି ହେଲେ ବି ହେଇଯାଏସି, ସେଟା ପାତ୍ଲିରେ ମଠିଆରେ ବନାସନ୍। ତ ସବୁ ମିକ୍ସ କରି ସାରିଲା ଉତରୁ କିନି ପାଏନ୍ ଜାଲା ବାଗିଟା ଗୁଟେ ଥି ଦେଇ ସୁକାମି ବୋଇଲେ, କାଁ କରି ବୋଇଲେ ପାଏନ୍ ଟିକେ ନିଥିରବା ବି। ଖରା ମାସଟା ହେଲେ ତ ପୁରା ସେନ୍ତା ହେଇଯାଏସି, ମଠିଆ ନା ହେଲେ ଛୋଟ୍ ଛୋଟ୍ ପାତ୍ଲି ମାନଙ୍କୁ ସେଟା ବନା ହେସି। ଥରେ ବନେଇଥିନୁ, ସରିଗଲାନ। ଖାଇକରି ଖଟା ଖୁଟି ରାନ୍ଧି ରୁନ୍ଧା କରି ଏନ୍ତା ଚୁଟକି ଚୁଟକା ଖାଇ ଖୁଆ କରି ସରିଗଲା। ତ ଫେର୍ ଇଟା ଦୁରା ଥିଲା ବୋଇଲେ ଫେର୍ ସଜଉଛୁଁ। କେତେ ଦିନ୍ ଯିବା ଯେ କିଏ ଜାନିଛି, ଫେର୍ ଅଛି ଆଉ ଦୁରା। ତ ସବୁ ଏଥିରେ ଦେଇ ଦଉଛନ୍, ପାନି ଇଟା ନିଥିରିବା ଆଉ ଜଲ୍ଦି ଶୁଖବା ବୋଲିକରି। ତ ତ ତାର୍ ପରେ ଦେଖୁନ୍, ଅଦା ଲେସୁନ୍‌କେ କିନି ତାର୍ ଉପରେ ଦେଇ ଦଉଛନ୍। ଆଉ ଖରା ଯେତେ ପାଏବା ନୁନ୍‌ରେ ସେଟା ପାନିଆ ହେଇତେଲ୍ ଯିବା କିନି, ଉଞ୍ଝି ଉଞ୍ଝି ଦେବ ସେଟା, ଆର୍ ଟିକେ ଟିକେ ଶୁଖେଇ ଶୁଖେଇ ଦଉଥିବ। ଉଞ୍ଝି ଉଞ୍ଝି ଦଉଥିଲେ କିନି ସେଟା ପାନି ହେଇତେଲ୍ ଯାସି, ସବୁ ମିକ୍ସ ହେଇତେଲ୍ ଯାସି। ଅଦା ଲେସୁନ୍ ପୁରା ଗୁଟା ବିଲକୁଲ୍ ନାଇଁ, ପୁରା ଛେଚି ଦେଇଛେଁ। ତ ଇଟା 3-4 ଦିନ୍ ଶୁଖାଲା ଉପରୁ ଉତାରୁ କିନି ଆମର୍ ଆମୁଲ୍‌ଟା ରେଡ଼ି ହେଇଯିବା। ଆର୍ କାହାକେ ଆମୁଲ୍ ଖାଇବାର୍ ଲାଗି ଭଲ୍ ଲାଗ୍ସି ଯେ ନିଶ୍ଚିତ ଭାବେ ମତେ କମେଣ୍ଟ କରିକିରି କହେବେ। ତାପରେ ଦେଖୁନ୍, ଆମର୍ ଆମୁଲ୍ ସରି ସୁରା ସାଏଲା ଆଉ ଇହାଦେ ଟାଇମ୍ ହେଇଗଲାନ 10। ଆର୍ ଗୁଡଲୁ ଆଜିକା କିନି ଫାଷ୍ଟ ଦିନ ଲାଗି ଯାଉଛେ ସ୍କୁଲ। ତ ଇଟା ଆମର୍ ସେ ଟୁଇନ୍। ଚିହ୍ନେ ତ ନା ଦିଶୁଛେ କି ନି ରେ? ତୋତେ ନାଇଁ ଦିଶେ? ତ ଗୁଡଲୁ ଆମର୍ ପହେଲା ଦିନ ଲାଗି ହେଟା ଗଲା ସ୍କୁଲ। ତ ତୋର୍ ସାଙ୍ଗେ ନ ଯିମି ବଏଲା ବେଲେ ଆମର୍ ସେ ଟ୍ୱିନ୍ସ ବେବି ନାଇଁ କେଁ, ଦିବ୍ୟାଂଶୀ, ପ୍ରିୟାଂଶୀ ଆସିଥିଲେ ହେଟା ଡାକି, ଆଉ ତାକର୍ ସାଙ୍ଗେ ନେଇକିରି ମୁଇଁ ଛାଡ଼ି ଆଇଲି। ଆଉ ଛାଡ଼ି ଆସ୍ଲି ଆଉ କିନି ରନ୍ଧାବଢ଼ା ବି ସାରି ସାରିଥିଲି ନା। ରନ୍ଧାବଢ଼ା ସାରି ସାରିଲା ଉତରୁ କିନି ମୁଇଁ ଏଟା ଆନିଥିଲି ଆଜ୍ଞା ଜିରା। ତ ଜିରାକେ ମୁଇଁ ଏନ୍ତା କରି ପାଉଡ଼ର୍ ବନେଇକିରି ରଖିଥିସି। ଦେଖୁନ୍, କେତେବେଲେ ଯଦି ଏମର୍ଜେନ୍ସି ହଉଥିବା ହେବା ବଏଲେ କି ସବୁବେଲେ ବି ଭଜା ଭୁଜି ଭାଜ୍ଲେ ବି ଟିକେ ପକେଇଦେଲେ ସେ ଟିକେ ଭଜା କରି କରିକିନି, ବେଶୀ ନାଇଁ ଭାଜିକରି, ଟିକେ ଭାଜିକରି ଏଟାକେ ଥଣ୍ଡା କରିକରି ମୁଇଁ ଗ୍ରାଇଣ୍ଡର୍ କରି ରଖିଥିସି। କାଁ କରି ବଏଲେ ଏମର୍ଜେନ୍ସି କେତେବେଲେ ଯଦି ହେବା ବି କି ଆଉ ମିର୍ଚା, ଲେସୁନ୍, ଅଦାକେ ଖାଲି ଯଦି ବାଟିଦେଲ, ଲାଇନ୍ ଲୁନା ନାଇଁ ଥିବା କି କେନ୍ କାଣା, ପୁରା ବହୁତ୍ ସୁବିଧା ହେସି। ମୁଇଁ ଦୁଇ ଭାଗ୍ କରସି, ଆଉ ଗୁଟେ ଭାଗ୍ ପିସେଇକିରି କିନି ପାଉଡ଼ର୍ କରି ରଖିଥିସି, ଆଉ ଗୁଟେ ଭାଗ୍ ଯେ ହେନ୍ତି ରଖିଥିସି। କେତେବେଲେ ଲାଇନ୍ ଫାଇନ୍ ନାଇଁ ଥିବା ବଏଲେ ବି ଗୁଣ୍ଡା ଟିକେ ଦେଇଦେଲେ ବି କିନି ହେଇଯାଏସି। ଆଉ ଇଟା ହେଉଛେ ମୋର୍ ଜିରା ପାଉଡ଼ର୍। ଆଉ ଆଜିର ଭିଡ଼ିଓ ଏତ୍କି ନ। ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ୍ ବି ନାଇଁ ଭୁଲବେ। ଆଉ ଇଟାକେ ସେ ଜିରା ପାଉଡ଼ର୍‌କେ ମୁଇଁ ଡବାରେ କିନି ପେକ୍ କରିଦେଉଛେଁ। ଡବେ ହେଇଗଲେ ଆରାମସେ ପଲେଇ ଯିବା କେତେ ଦିନ୍। ଆଲୁ ଉଲା ଭାଜଲ କେନ୍ ଭଜା ରଗଡ଼ାରେ ଆରାମସେ ଦେଇ ହେଇଯାଏସି। ଆର୍ ଆଜି ମୋର୍ ମୋବାଇଲ୍‌ର ଇଟା ବାଲାନ୍ସ ସରିଯିବା ବୋଲି ହେଥିର୍ ଲାଗି କିନି କମ୍ କରି ମୁଇଁ ଭିଡ଼ିଓଟା କରିଦେଉଛେଁ ଆରୁ ଅପଲୋଡ଼ଟା କରିଦେସି ବୋଲି ଭାବୁଛେଁ। ଆଉ ସାଙ୍ଗମାନେ ଯେତେ ବି ଦେଖସନ୍ କିନି, ମୁଇଁ 2 ବଜେ, ଦିନର୍ 2 ବଜେ ସବୁଦିନ ଲାଇଭ୍ ଆସ୍ବାର୍ ଲାଗି ଚାହୁଁଛେଁ। ଆର୍ ମୋର୍ ସାଙ୍ଗେ ଯୁଡ଼ି ହେଇଥିବେ ଆଉ ଆସ୍ବେ, କଥା ଲାଗ୍ମା। ଇଟା ମୁଇଁ 3-4 ଦିନ୍ ହେଲାନ 2 ବଜେ ପୁରା କିନି ଲାଇଭ୍ ଆସୁଛେଁ। ଦିନର୍ 2 ବଜେ ବଲୁନ୍ ତ ଆସ୍ବେ ସାଙ୍ଗମାନେ, ଯେତେ ବି ମୋର୍ ଭିଡ଼ିଓ ଦେଖୁଛନ୍ କିନି, ଆସ୍ବେ, ଲାଇଭ୍‌ରେ କଥା ହେମା, କମେଣ୍ଟ କରବେ। ତ ମୋର୍ ଜିରା ପାଉଡ଼ର୍ ବି ରେଡ଼ି ହେଇଗଲା। ଆଉ ଆଗ୍‌କେ ଭିଡ଼ିଓ ବେଶୀ ନାଇଁ କରିନ। ଆଉ ଇ ଜାଗାରେ ମୁଇଁ ଭିଡ଼ିଓକେ ଏଣ୍ଡ କରବାର୍ ଲାଗି ଚାହୁଁଛେଁ, ଏଣ୍ଡ କରିଦଉଛେଁ କହୁନ୍ ତ। ଆଉ ଯେତେ ବି ମୋର୍ ସାଙ୍ଗମାନେ ଅଛନ୍ କିନି, ହେନ୍ତା ସପୋର୍ଟ ହିଁ କରବେ ମତେ ଆର୍ ଭଲ୍ ପାଇବାର୍ ଦଉଥିବେ। ଆପଣମାନଙ୍କର୍ ସପୋର୍ଟ, ଭଲ୍ ପାଇବାର୍ ମତେ ନିହାତି ଦରକାର। ରହେଲି ମୁଇଁ।